ପାଟଣାଗଡ଼ ବିଧାୟକ ତଥା ଉପମୁଖ୍ୟମନ୍ତ୍ରୀ ଶ୍ରୀ କନକ ବର୍ଦ୍ଧନଙ୍କ ଚାପରେ ପାଟଣାଗଡ଼ ଏନ୍ଏସି ଏବଂ ବ୍ଲକରେ କୌଣସି ଉନ୍ନୟନମୂଳକ କାର୍ଯ୍ୟ ହେଉନଥିବାର ଅଭିଯୋଗ କରିଛନ୍ତି ନିର୍ବାଚିତ ପ୍ରତିନିଧି, ଯାହାଦ୍ୱାରା ଗତ ଏକ ବର୍ଷ ହେଲା ବ୍ଲକ ଏବଂ ଏନ୍ଏସି ସ୍ଥାଣୁ ପାଲଟି ଯାଇଛି। କାମ କହିଲେ କେବଳ ବିଧାୟକ ଏବଂ ସାଂସଦଙ୍କ ଅନୁଦାନ ପାଣ୍ଠିର ଖର୍ଚ୍ଚ ବୋଲି ଧରାଯାଉଛି। ଏହାକୁ ନେଇ ଜିଲ୍ଲାପାଳଙ୍କୁ ମଧ୍ୟ ଜଣାଇଥିଲେ ମଧ୍ୟ କୌଣସି ସୁଫଳ ମିଳିପାରିନାହିଁ। ତେଣୁ ଆଜି ଆବାଜ ଉଠାଇଛନ୍ତି ନିର୍ବାଚିତ ପ୍ରତିନିଧି। ପାଟଣାଗଡ଼ ବ୍ଲକ ଏବଂ ଏନ୍ଏସିରେ ଧାରଣାରେ ବସିଛନ୍ତି ସମିତି ସଭ୍ୟ ଏବଂ କାଉନସିଲର ଏବଂ ପ୍ରଶ୍ନ କରିଛନ୍ତି, କାହା ଇସାରାରେ ଉନ୍ନୟନ କାର୍ଯ୍ୟ ଠପ୍ ହେଇଛି? ମୁଁ ସୋଲବନ୍ଦ ପଞ୍ଚାୟତର ସମିତି ସଭ୍ୟ, ପାଟଣାଗଡ଼ ବ୍ଲକର ଭାଇସ୍ ଚେୟାରମ୍ୟାନ୍। ମ୍ୟାଡ଼ାମ୍, ଆଜି ଆପଣମାନେ ସମସ୍ତେ ଧାରଣା ଦେଇଛନ୍, କାର୍ଯ୍ୟ ଠପ୍ କରିଛନ୍, କେନ୍ଥିର୍ ଲାଗି, କାଣା ଅସୁବିଧା ହଉଛି? ଆଜ୍ଞା, ଆମର୍ ଉନ୍ନତିମୂଳକ କାମ କିଛି ବି ନି ହେବାର୍, ସବୁ ଠପ୍ ହେଇ ପଡ଼ିଛି। ସେଟା କାହାର ପ୍ରେସରରେ ଯେ ବି ଆମେ ବିଡିଓ ସାର୍‌କେ ବି କହେଲୁନ, ଆମର୍ ଜିଲ୍ଲାପାଳକେ ବି କହେଲୁନ, ପିଡି ସାର୍‌କେ ପଠେଇ ଦଉଛୁଁ ବେଲେ ଆଜି ପର୍ଯ୍ୟନ୍ତ ଦେଖା ନାଇନ। ଆରୁ ଆମେ ଲୋକ ପ୍ରତିନିଧି ହେଇଛୁଁ, ଆମେ ଲୋକକେ କାଁ ବୋଲିକିରି କାମ କର୍ମୁ, କାଁ ବୋଲିକିରି ଜବାବ ଦେମୁ? ସେଥିର ଲାଗି ଆମେ ସମସ୍ତେ ନିର୍ଦ୍ଧାରିତ କରିଛୁଁ, ଆମେ ବସ୍ମୁ ଧାରଣାରେ ବୋଲି। ଆଜିକା ଧାରଣାରେ ବସିଛୁଁ। ଆମର୍ ଦାବି ପୂରଣ ନି ହେବାର୍ ପତେ ଆମେ ନି ଉଠମୁ। ଆଜ୍ଞା, ବର୍ଷେ ହେଲାନ ଏନ୍ତା ଆମର୍ କିଛି କାମ ବି ନି ହେବାର୍। ଖାଲି ବିକଶିତ, ହଁ, ନୂଆ ସରକାର ଆସ୍ଲା ଦିନୁ ବିକଶିତ ଓଡ଼ିଶା ବୋଲୁଛନ୍, କେନ୍ଟା ବିକଶିତ ହେଇଛି? ଯେନ୍ ଯେନ୍ ପ୍ରତିଶ୍ରୁତି ଦେଇଥିଲେ ସେଟା କରୁଛନ୍ କେଁ ପାଲନ? ଆଗରୁ କହିଥିଲେ କେଁ 80 ବର୍ଷିଆ ମାନକୁ ଭତ୍ତା ଦମୁ ବୋଲିକରି? କହିଥିଲେ ଭତ୍ତା ଦମୁ ବୋଲିକି, ବୁଢ଼ା ବୁଢ଼ୀ ଭତ୍ତା। 80 ବରଷକେ ବୋଲିକେ ତ ନି କହିଥେଇ, ଇଜେନ୍ କାଁ ହେଲେ ନି ଦେଲେ? ଆର୍ କହିଥିଲେ ଯେ ଆମର୍ ଇ କଟନୀ ଛଟନୀ ନି ହୁଏ ବୋଲିକରି, କଟନୀ ଛଟନୀ କେନ୍ତା ହଉଛି? ସେଟା ବି ଗଲା। ଇଲେକ୍ଟ୍ରି ବି ଛାଡ଼୍ ହେବା ବୋଲି, ଇଲେକ୍ଟ୍ରି ବି 300 ୟୁନିଟ୍, ସେଟା ବି ତ ନି ହେଲା କିଛି, କିଛି। ହଁ, କହୁଛନ୍ ଆଜ୍ଞା, ଆମେ ଗୁଟେ ସମିତି ସଭ୍ୟ ଗାଁର ଉନ୍ନତି କରବାର୍ କେ ଆଇଛୁଁ, ଆମକୁ କହୁଛନ୍, ହେଲେ କାଁ କରମୁ? ସେତେ ସେ ଉପମୁଖ୍ୟମନ୍ତ୍ରୀ ତ ଇ ସବୁ ପ୍ରେସର ଦଉଛନ୍, ସେଥିର ଲାଗି ବିଡିଓ ଆଜ୍ଞା ବି ନି ସେଟା ନି କରବାର୍। କେତେ ଦିନ ହେଲାନ ପଡ଼ି ରହିଛେ, କାମ ଧାମ ନି ହେବା ବ୍ଲକରେ? ବର୍ଷେ ହେଲାନ, ବର୍ଷେ ପାଖାପାଖି ହେଲାନ। 8-9 ମାସ, ନୂଆ ସରକାର ଆସ୍ଲା ଦିନ। କେତେ ଦିନ ତକ ଆପଣ? ଆମର୍ ଦାବି ପୂରଣ ନି ହେବାର୍ ପତେ ଆମେ ବସିଥିମୁ, ଯେତେ ଦିନ ବି ସେଟା ହଉ, ଆମର୍ କଥା ନି ଶୁନବାର୍ ପତେ ଆମେ ବସିଥିମୁ। ମ୍ୟାଡ଼ାମ୍, ଆଜି ଆପଣମାନେ ଧାରଣା ଦେଇଛନ୍ ଏନ୍ଏସି ସମ୍ମୁଖରେ, କାଣା କହିବେ? ଦେଖୁନ୍, ଆଜି ଆମେ କାଉନସିଲ ମିଟିଂ 4 ନମ୍ବର ଥର ହେଲା। ସବୁବେଲେ ଆମେ ଚିଠି କରୁଛୁଁ, ଇଓ କୌଣସିଥିରେ ପ୍ରେଜେଣ୍ଟ ନାଇଁ ରହେବାର୍। ତ ଲୋକ ଯେନ୍ ଆମକୁ ଭୋଟ ଦେଇଛନ୍, ଲୋକ ପ୍ରତିନିଧି ବାଛିଛନ୍, ତାଙ୍କର ସୁବିଧା ଅସୁବିଧାର ଲାଗି। ଯଦି ଲୋକଙ୍କର ଯେନ୍ ଅସୁବିଧାଟା ହଉଛେ, ଆମର ଯଦି କାଉନସିଲ ରେଜୁଲେସନରେ ପାସ୍ ନି ହେବା, ଆମେ କେନ୍ତା କରି ସେଟାକେ ଆମେ ଲାଗୁ କରିପାରମୁ? ତାପରେ କାଣା ହେଇଛେ କି ଆମର ଯେନ୍ ପୁରୁଣା ଗଭର୍ଣ୍ଣମେଣ୍ଟ ଯେନ୍ ପଇସା ଦେଇଥିଲେ, ସେଟା ଟେଣ୍ଡର ହେଇଛେ। ଟେଣ୍ଡର ହେଲା ପରେ ତାପରେ ସେଟାକେ ପେମେଣ୍ଟ ବି ନାଇଁ କରବାର୍ ଇଓ। ତ କାଏଁଥି ଲାଗି ସେ ପେମେଣ୍ଟ ନି କରବାର୍? କାହାର ଚାପରେ ପେମେଣ୍ଟ ନି କରବାର୍? ସେ କାହାର ଚାପରେ ଆମର କାଉନସିଲ ମିଟିଂ ଆଟେଣ୍ଡ ନାଇଁ କରବାର୍? ସେଥିଲାଗି ଆଜି ଧାରଣାଟା ଦଉଛୁଁ। ବହୁତ ଲୋକ ମାନେ ହଇରାଣର ସମ୍ମୁଖୀନ ହଉଛନ୍, ଲାଇଟ୍ ବି ନାଇଁ ଜଲବାର୍। କହିଲେ ବୋଲୁଛନ୍ କି ନାଇଁ, ମାନେ ତମେ ଗଭର୍ଣ୍ଣମେଣ୍ଟକେ କମ୍ପ୍ଲେନ କର। ସେ ଏକ୍ଜିକ୍ୟୁଟିଭ ଅଫିସର କାଏଁଥି ଲାଗି ହେଇଛନ୍? ସେ ଯଦି କାମ ଏକ୍ଜିକ୍ୟୁଟ କରି ନାଇଁ ପାରବେ, ତ କେନ୍ତା କରି ଆମେ ଏନ୍ଏସି ଚଲାମୁ? ଆମେ ଲୋକ ପ୍ରତିନିଧି, ଯଦି ଆମେ ଲୋକଙ୍କର ଜିନିଷ ଆଶା ବିଶ୍ୱାସକେ ରଖି ନାଇଁ ପାରମୁ, ଲୋକ ପ୍ରତିନିଧି ହେଇକରି ଲାଭ କାଣା ଆମର? ମାନେ ଏବେ ଯେନ୍ ଗଭର୍ଣ୍ଣମେଣ୍ଟ ଆସଲା, ଯେନ୍ ଇଓ ତାକର ମନମୁଖୀ କରୁଛନ୍, ଯେନ୍ତା ବାପର ସମ୍ପତ୍ତି ଭଲିଆ କରୁଛନ୍, ଯେତେବେଲେ ମନ ଲାଗବା ଆସବେ, ଯେତେବେଲେ ମନ ଲାଗବା ଯିବେ। ଇଟା କାଣା ଯୁକ୍ତିଯୁକ୍ତ କଥା କେଁ? ଆପଣମାନେ କହୁନ୍, କାଏଁଥିର୍ ଚାପର ଲାଗି ସେ ଆମର କାଉନସିଲ ମିଟିଂରେ ପ୍ରେଜେଣ୍ଟରେ ନାଇଁ ରହେବା? ସେଥିର୍ଲାଗି ବୋଲି ଆଜି ଆମେ ଧାରଣା ଦଉଛୁଁ। ଯେତେବେଲେ ତକ୍ ଆମର ମାନେ ଧାରଣାଟା, ଆମର ଯେନ୍ ସମସ୍ୟାଟା ଅଛେ, ସମାଧାନ ନାଇଁ ହେବା, ସେତେବେଲେ ତକ୍ ଆମେ ନିହାତି ଧାରଣା ଦେମୁ। କହା ହେଇଛେ, ସେ କହୁଛନ୍ ନାଇଁ, ମୁଇଁ ରହେମି, ଆପଣମାନେ ମିଟିଂ କରୁ ବୋଲୁଛନ୍। ତାପରେ ସେ ଯେତେବେଲେ ମିଟିଂ ଡାକୁଛୁଁ ଆମେ, ଯେତେବେଲେ ମିଟିଂ ହଉଛେ, ସେ ବୋଲୁଛନ୍ ନାଇଁ, ଆଜ୍ କଲେକ୍ଟର କାଣା କରିଛେ, ତାପରେ ଆଜ୍ ବୋଲୁଛନ୍ କେନୁ ମତେ ଚିଠିଟା ଆଏଲା ଯାଉଛନ୍, ହେନ୍ତା କିଛି ହେସି କେଁ ଗୁଟେ? ତ ଆମକୁ କାଣା ଭାବୁଛନ୍? ସେ ଆମକୁ ଖାମଖିଆଲି ଭାବୁଛନ୍, କାଉନସିଲ ବଡିକେ ଖାମଖିଆଲି ଭାବୁଛନ୍, ସେଥିଲାଗି ଆଜି ସେ ସେନ୍ତା କରୁଛନ୍ ଆମକୁ। ସେଟା କାହାର ଚାପରେ କରୁଛନ୍, ଆପଣମାନେ ଭଲ ଭାବେ ଜାଣି ପାରୁଥିବେ କାଏଁଥି ଲାଗି ହଉଛେ। ସେ କାଏଁଥି ଲାଗି କରୁଛନ୍, ତାଙ୍କୁ ପଚରଉନ୍ ଯେ ସେ କାଏଁଥି ଲାଗି ସେନ୍ତା କରୁଛନ୍ ଯେ। ଆଗରୁ ଇ ସମସ୍ୟା ତ କେବେ ନି ହଉଥାଇ, ଏବେ ଇଟା ହଉଛେ। ଇଟା ବର୍ଷେ ହେଲା ଇ ସମସ୍ୟା ହଉଛେ। ଆମେ ପ୍ରତ୍ୟେକ ମାସ ମିଟିଂ ତ ନାଇଁ କରବାର୍, କେଭେ 2 ମାସେ ବି ହେସି। ତ ସେ କେଭେ ଅସୁବିଧା ହଉଛେ, ତାଙ୍କୁ ସେ ରହି ନାଇଁ ପାରବାର୍, ଚାର୍ ଚାର୍ ଥର ମିଟିଂ ହେଲାନ। ହଁ, ଡେଭଲପମେଣ୍ଟ କାମରେ ବାଧା ହଉଛେ, ଡେଭଲପମେଣ୍ଟ କାମ ହେବାର୍ ନାଇଁ। ତାପରେ ଯେନ୍ଟା ହେଇଛେ ସେଟା ପେମେଣ୍ଟ ହେବାର୍ ନାଇଁ। ଆମର ଠିକାଦାରମାନେ ସେଠି ହଇରାଣ ହଉଛନ୍, ପବ୍ଲିକ ବି ହଇରାଣ ହଉଛନ୍, କାମ ବି ସରି ସାରିଲାନ। ଯଦି କାମରେ କିଛି ପ୍ରୋବ୍ଲେମ ଅଛେ, ସେମାନେ ଟିମ୍ ଡାକୁନ୍ ଆର୍ ସେଟାକେ ଭିଜିଟ କରୁନ୍ ଆର୍ ସେମାନଙ୍କର ପେମେଣ୍ଟ କରୁନ୍। ହଁ, ହଇରାଣ କରବାର୍ ଲାଗି, ବହୁତ ହଇରାଣ କରବାର୍ ଲାଗି ଚେଷ୍ଟା କରୁଛନ୍। ଯେତେ ଦିନ ତକ୍ ଆମର ସମାଧାନ ନି ହେବା, ଆମର ସମସ୍ୟାର ସମାଧାନ ନି ହେବା, ଆମେ ସେତେ ଦିନ ତକ୍ ଧାରଣା ଦେମୁ।